ହାଇ ଫ୍ରେଣ୍ଡସ୍, ଆମେ ଇଟା ପିକନିକ୍ ବାହାରିଛୁ। ଇଟା ଆମେ ଭଟଲିରେ ଅଟକିଛୁ ନାସ୍ତା କରବାର୍ ଲାଗି ବୋଲି। ଇଟା ପୁରା ଟୋଟାଲ ଫ୍ୟାମିଲି ପିକନିକ୍ ଯାଉଛୁ, ପୁରା ଇଟା ଫ୍ୟାମିଲି। ଆଉ ଦେଖ, ଇଟା ସବୁ ଅଛନ୍। ଇଟା ଆମର ବଡ଼ି ଦିଦି। ର, ମୁଇଁ ବ୍ୟାକ୍ କ୍ୟାମେରା କରିକିରି ଦେଖେଇଦେମି ପଛକା ଭିଡ଼ିଓ। ଆଉ ଆମେ ଯେତେବେଲେ ପିକନିକ୍ ସ୍ପଟ୍ ନିକେ ପହଞ୍ଚିମୁ, ମୁଇଁ ସେତେବେଲେ ତମକୁ ଜାଗା ଦେଖାମି। ଆଉ ଆହୁରି ବି ଆଗକେ ବହୁତଟେ ଦେଖାମି ସବୁ ଜିନିଷ୍। ଗାଡ଼ିରେ ବସଲୁନ, ଇଟା ରାସ୍ତାରେ ଇଟା ଯାଉଛୁଁ। ଦେଖ, ପୁରା ଜଙ୍ଗଲ ରାସ୍ତା ଏ, ରାସ୍ତା ବି ଖାଲି ଅଛେ, ବେଶୀ କେହି ଜଣ ନାଇଁ ଯିବାର ବି। ଆମେ ତ ଫାଷ୍ଟ କିଛି ଜାଗା ନିକେ ଯିବାର ଲାଗି ରାସ୍ତା ବି ନା ପାଉଥି, ବହୁତ ପଚରା ଉଚରା କଲୁ ବେଲେ ଯାଇକିରି ଇଟା ରାସ୍ତା ପାଇଲୁ ଆଉ ଯାଉଛୁ। ଆମେ ପହଞ୍ଚି ଗଲୁ ପିକନିକ୍ ସ୍ପଟ୍ ତାମଦେଇ। ବହୁତ ବଢ଼ିଆ ଜାଗା ଅଛି, ବହୁତ ବଢ଼ିଆ ବି ଲାଗୁଛି ଏଇ ଜାଗାରେ। ଆଉ ବହୁତ ଜଣ ଆସିଛନ୍ ପିକନିକ୍ ଲାଗି। ମୁଇଁ ବ୍ୟାକ୍ କ୍ୟାମେରା କରି କରି ଦେଖେଇ ଦଉଛେ ଜାଗାଟା। ଦେଖ, ବଢ଼ିଆ ଲାଗୁଛି ଜାଗାଟା। କେତେ ବେଲୁ ସେ ଆମେ ଘରୁ ବାହାରିଥିଲୁ ଯେ ଲେଟ୍ ବି ହେଇଗଲା, ବହୁତ ଦୁରିଆ ରାସ୍ତା ବି ଏ ଟିକେ। ଆଉ ଆମେ ରାସ୍ତାରେ ଆସ୍ଲା ବେଲେ ଗୁନ୍ଦଲି ବି ହେଇଗଲୁ, କେନ୍ ଆଡ଼ୁ ଆସ୍ବାର୍ ଲାଗି ପଡ଼ବା ଯେ, ହେଥିର୍ ଲାଗି ଲେଟ୍ ହେଇଗଲା। ବହୁତ ଜଣ ଆସିଛନ୍ ଇନକେ ପିକନିକ୍ କରି, ମାନେ ତ ଆଗରୁ ଆସି ଆସି ଜାଗା ମାନେ ଭଲ୍ ଭଲ୍ଟା ଆବରି ଦେଇଛନ୍, ଆମରଟା ଲେଟ୍ ହେଇଗଲାନ ବି, ତଥାପି ବି ବହୁତ ଜାଗା ଅଛି। ଇହାଦେ ଆମର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲାନ। ଇଟା ତୁନ୍ ଶାଗ୍ କାଟୁଛୁଁ ସମସ୍ତେ ମିଶିକରି। ତାପରେ ରାନ୍ଧମୁ, ବାଢ଼ମୁ, ଖାଏମୁ, ପିମୁ ଆଉ ପଲାମୁ, ଫେର୍ ବୁଲମୁ। ଆଉ ଦେଖ, ଇଟା ରନ୍ଧାବଢ଼ା କରୁଛନ୍। ଖାନା ରେଡ଼ି ହେଇଗଲା। ଦେଖ, ଇହାଦେ ଆମେ ଖାଉଛୁଁ ଇଟା। ସଭେ ଖାଇବାର୍ ଖାଇବାର୍ ଥି ବିଜି, କିଏ କଥା ଶୁନବାର୍ ବି ନାଇଁ। ଖାଇକରି ଟିକେ ବୁଲମୁ, ତାରପରେ ଯିମୁ ଘରକି। ବେଶୀ ମୁଇଁ ଭିଡ଼ିଓ ଲମ୍ବା ନାଇଁ ବନେଇ, କାଏଁ ହେଲା ଯେ କି ବେଶୀ ଲମ୍ବା ଭିଡ଼ିଓ ବନାଲେ କିଏ ଦେଖି ବି ନାଇଁ ପାର ହେତ୍କିଟି। ହେଥିର ଲାଗି ଇଟା ବହୁତ ସର୍ଟ ସର୍ଟ କରି ଭିଡ଼ିଓ ମାନେ ବନେଇ ଦେଇଛେଁ। ଆଉ ବହୁତଟି ଜିନିଷ୍ର ମୁଇଁ ଭିଡ଼ିଓ ନାଇଁ ବନେଇ। ଇଟା ଦେଖ, ଯାଉଛୁଁ ବୁଲବାର୍ ଲାଗି, ଟିକେ ବୁଲି ଆସ୍ମୁ ଇଆଡ଼ୁ। ଦେଖ, ଆମେ ଏଇଟା ଯେନ୍ ଦେଖ, ଆମେ ଏଇଟା ଯେନ୍ ପିକନିକ୍ ଆସିଥିଲୁ, ଇନୁ ଆମେ ଢଙ୍ଗା ବସୁଛୁ। ଦେଖ, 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 ଦେଖ ରେ। ହାଏ। ଆମେ ଏଇଟା ଯାଉଛୁ, ଆମର ପିକନିକ୍ ସରିଲା, ଆମେ ଏଇଟା ଘରକେ ଯାଉଛୁ। ଇହାଦେ ରାସ୍ତାରେ ଅଛୁ। ଆମେ ଏଇଟା ଘରକେ ଯିବାର୍ ଲାଗି ବାହାରି ଗଲୁନ। ଟିକେ ଟିକେ ଅନ୍ଧାର ବି ହେଇ ବସଲାନ। ଆପଣମାନଙ୍କୁ ଯଦି ମୋର୍ ଭ୍ଲଗିଂ ଭିଡ଼ିଓଟା ଭଲ୍ ଲାଗଲା ବେଲେ ମୋର୍ ଭିଡ଼ିଓକେ ଲାଇକ୍ କରବି, କମେଣ୍ଟ କରବି, ଯେତ୍କି ପାରବି ହେତ୍କି ସେୟାର କରବି ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବି।